କଟକେ ଥିଲେ ବେଲେ ବରଗଡ଼ ଅଛେଁ ବୋଲୁଛେ। ଡାକ୍ତରଖାନା ଯାଉଛେଁ ବୋଲି ଯାତ୍ରା ଦେଖି ଭାଗୁଛେ। ହେଲେ ଫୋନ୍ ଥି ମୋର୍ ଆବାଜ ବାହାରି ନେଲେ ବେଟା ସୁଇଚ୍ କେ ଅଫ୍ କରି ନଉଛେ। ଆମର୍ ସାଙ୍ଗେ ଯୁଡ଼ି ହେଇଛନ୍ ବରପାଲିର କବି, କବି କିଶୋର ସାହୁ ଆଜ୍ଞା। ଆମେ ତାଙ୍କନୁ ଜାନମା, ସେ ନୂଆ ଗୁଟେ କବିତା ଆନିଛନ୍ ଆମର୍ ଦର୍ଶକ ମାନଙ୍କର୍ ଲାଗି। ଆଜ୍ଞା, କାଣା କହେବେ, ଆପଣଙ୍କର କାଣା ରହିଛେ ନୂଆ କବିତା? ମୋର୍ କବିତାର୍ ନାଁ ଆମର୍ ବାବୁ ମୋବାଇଲ ଫୋନ୍ଟେ ଘିନିଛେ। ହେ ମେଟ୍ରିକ୍ ଫେଲ୍ ହେଲା ଯେ କାଏଁ ହେଲା ହୋ? ରେକର୍ଡ ଡ୍ୟାନ୍ସ ତ ନାଚି ଜାନିଛେ। ଟକା 5000 ମୋର୍ ଚୁରାଲା ଯେ କାଏଁ ହେଲା? ଆମର୍ ବାବୁ ମୋବାଇଲ ଫୋନ୍ଟେ ଘିନିଛେ। ଧାନ୍ ଛନ୍ନେ ଛନ୍ନେ ଦୁହାରୁଛେ, ହେଥି ପରେ ଭାଉଚର୍ ଭରା ହଉଛେ। ଉସିନ୍ଦ୍ରା ହଉଛେ ବଲବ ଯେ ହେବା, ରାଏତ୍ ସରତା ପରେ ଫୋନ୍ ମାନେ ଆସୁଛେ, ଆମର୍ ବାବୁ ମୋବାଇଲ ଫୋନ୍ଟେ ଘିନିଛେ। ମନ୍ ମନସା ଗାନା ମାନେ ବି ହେଥି ଭରିଛେ। ଖାଏଲା ବେଲେ ଆର୍ ଶୁଇଲା ବେଲେ ବି ଶୁନୁଛେ। ଗାନା ନାଇଁ ଶୁନଲେ ତାର୍ ଝାଡ଼ା ପରେ ନାଇଁ ଉତରୁଛେ, ଆମର୍ ବାବୁ ମୋବାଇଲ ଫୋନ୍ଟେ ଘିନିଛେ। କେନ୍ତାଟା ସେ ମେସେଜ୍ ପରେ ଯେ ବୁଆ, କେନ୍ କେନ୍ ନିକେ ଛାଡୁଛେ। ସମିଆ ପାଏଲେ ଟୁକେଲ୍ ମାନକର୍ ଫଟୋ ଫୁଟା ବି ଉଠଉଛେ। ଦଦା ଭାଇ ତାର୍ ସୋର୍ ପାଏଲେ ନିର୍ଧୁମ୍ ମାର୍ ଖାଉଛେ, ଥୁତନା ଥୁତନି ଫାଟିଗଲେ ଘରକେ ଆସିକରି ଛେତକା ହେଇକରି ଶୁଉଛେ। ଏକ୍ସିଡେଣ୍ଟ ହେଲେ ମାଗୋ ବୋଲି କିଲ୍ଲେଇ ଛାଡ଼ି ରଡୁଛେ, ଆମର୍ ବାବୁ ମୋବାଇଲ ଫୋନ୍ଟେ ଘିନିଛେ। ବେଲବୁଡ଼ିଆ ହୁଦା ହୁଦା ପାସେ ଖାଲି ଠୁଲେଇଛେ। ହେ ଟେକାରୁ ବୁଲୁଥିଲା, ହେତି ଏବେ ନେହେଲା ନାଚ୍ ଗାନା ବି ପରେ ଦେଖଉଛେ। ଖୁଆ ମରାମରି ହେଇକରି ହସୁଛେ, ଆଉ ମୁଇଁ ପାସ୍କେ ଗଲେ ମତେ ଉଲ୍ଟା ଘୁଗଲି ଝାରି ହଉଛେ, ଆମର୍ ବାବୁ ମୋବାଇଲ ଫୋନ୍ଟେ ଘିନିଛେ। କଟକେ ଥିଲେ ବେଲେ ବରଗଡ଼ ଅଛେଁ ବୋଲୁଛେ। ଡାକ୍ତରଖାନା ଯାଉଛେଁ ବୋଲି ଯାତ୍ରା ଦେଖି ଭାଗୁଛେ। ହେଲେ ଫୋନ୍ ଥି ମୋର୍ ଆବାଜ ବାହାରି ନେଲେ ବେଟା ସୁଇଚ୍ କେ ଅଫ୍ କରି ନଉଛେ। ଆମର୍ ବାବୁ ମୋବାଇଲ ଫୋନ୍ଟେ ଘିନିଛେ, ଆମର୍ ବାବୁ ମୋବାଇଲ ଫୋନ୍ଟେ ଘିନିଛେ। ବର୍ତ୍ତମାନ ଆପଣମାନେ ଦେଖୁଥିଲେ ଭିନ୍ନ ଧରଣର କବି, କବି କିଶୋର ସାହୁ, ଆମର ବାବୁ ମୋବାଇଲ ଫୋନ୍ଟେ ଘିନିଛେ, ସେ ଉପରେ ନେଇକରି ସେ ବହୁତ ସୁନ୍ଦର ଭାବେ କବିତା ରଖଲେ। ଇ କବିତାଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ବତାବାର ବିଲକୁଲ ନା ଭୁଲବେ। ବରଗଡ଼ରୁ ମୁଇଁ ରାଜ, ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ୍।